ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାନୁ ସମସ୍ତେ ବହୁତ ଭଲ୍ ହେଇକି ଥିବେ, ଖୁସିନୁ ଥିବେ। ଆମେ ଭଲ୍ ଅଛୁ, ଖୁସିନୁ ଅଛୁ। ଆଉ ଏନ୍ତା ସବୁବେଲେ ଆପଣମାନେ ଖୁସିରେ ରହୁନ୍। କେନ୍ଜି ବେଲେ ସବୁବେଲେ କିନି ଖୁସିରେ ରହବାର୍କେ ଚେଷ୍ଟା କରବାର୍ କଥା। ଆଉ ପ୍ରତ୍ୟେକ ମିନିଟ୍, ପ୍ରତ୍ୟେକ ସେକେଣ୍ଡରେ କାଣା ହେବା, କାଣା ନାଇଁ, ସେଟା କେହି ବି ନି ଜାନି। ତ ସବୁବେଲେ ସବୁ ମୁହୂର୍ତ୍ତକେ ଖୁସିରେ ଆମେ ନେବାର୍ କଥା। ଦୁଃଖ ଆସିଲେ ବି ସୁଖ ବୋଲିକରି ଗ୍ରହଣ କରିକରି ଆମେ ସବୁବେଲେ ରହେବାର୍ କଥା। ସେ କଥା ମୁଇଁ ସବୁବେଲେ ଆପଣମାନଙ୍କୁ କହି ଆସିଛେ। ତ ଜୀବନ ମାତରକେ ଜୀବନଟେ ପାଇଛୁ ମାନେ ଦୁଃଖ ସୁଖ ଲାଗିଛି। ଦୁଃଖ ସୁଖ ଦୁଇ ଭାଇ ଭଲିଆ। ତ ଦୁଃଖ ଆସବା ମାନେ ସୁଖ ବି ଦିନେ ଆସବା, ସୁଖ ଆସିଛି ମାନେ ଦୁଃଖ ବି ଦିନେ ଆସବା। ତ ସମସ୍ତଙ୍କର ଭାଗରେ ଭଗବାନ ସବୁ କିଛି ସମାନ ଭାବେ ବାଣ୍ଟି ଦେଇଛନ୍। ତ ସବୁକେ ଆମେ କିନି, ଆମେ ବି ହେନ୍ତା ମ୍ୟାନେଜ୍ କରିକରି ଚଲବାର୍କେ ପଡ଼ବା। ଦୁଃଖ ଆସଲେ ବି ଦୁଃଖ ହେବାର୍ ନାଇଁନ। ତ ଯାହା ବି ଦୁଃଖ ଆସୁ, ସବୁକେ ଆମକୁ ଫାଇଟ୍ କରବାର୍ ଅଛି, ସାମ୍ନା କରବାର୍ ଅଛି। ତ ହେନ୍ତା କଥା ଫ୍ରେଣ୍ଡସ୍। ଆଉ ବହୁତ ଦିନ ପରେ ଏଇଟା ଗୋଟେ ମୁଇଁ ବ୍ଲଗ୍ ନେଇକରି ଆସିଛେ ଆପଣମାନଙ୍କ ଲାଗି। ଆଉ ବହୁତ ଦିନ ଗୋଟେ ଭିଡ଼ିଓ ନାଇଁ ବନଉଥାଇ, ଆଉ ଦୁକାନର କିଛି ଟିକେ ଆପଣମାନଙ୍କୁ ଦେଖେଇଥିଲି, ଆଉ ସେଦିନ ଏଇଟା ଭିଡ଼ିଓ ନାଇଁ ବନଉଥାଇ ନ। ଆଉ କାଣା ହଉଛି କି ଫ୍ରେଣ୍ଡସ୍, ଟିକେ ଟାଇମ୍ ଦେଇ ନାଇଁ ପାରବାର୍ ନ, ତ ସେଥିର୍ଲାଗି ବୋଲିକରି ଆପଣମାନେ ତ ଜାଣିଛନ୍, ନୂଆ ବିଜନେସ୍ ଆମେ ଷ୍ଟାର୍ଟ କରିଛୁଁ ଗୋଟେ। ତ ସେଥିର୍ଲାଗି ବୋଲିକରି ଟିକେ ମତେ ସେନୁ ଏନଗେଜ୍ ରହବାର୍କେ ପଡୁଛେ ପ୍ରାୟ ଟାଇମ୍। ତ ସେଥିର୍ଲାଗି ବୋଲିକରି ଟିକେ ଫ୍ରେଣ୍ଡସ୍, ମୁଇଁ ଭିଡ଼ିଓ ଆଡ଼କେ ବେଶୀ ଧ୍ୟାନ ଦେଇ ନାଇଁ ପାରବାର୍। ଇଆଡ଼େ ରନ୍ଧା ବଢ଼ା ଆପଣମାନେ ବି ଜାଣିଛନ୍, ଯେନ୍ମାନେ ମୂଲରୁ ମୋର୍ ସାଙ୍ଗେ ଅଛନ୍ ଫାଷ୍ଟରୁ, ଷ୍ଟାର୍ଟିଂରୁ, ମାନେ ମୁଇଁ ଏକଲା ଏ ପୁରା, ତ ସବୁ କିଛି ମ୍ୟାନେଜ୍ କରବାର୍କେ ମତେ ବହୁତ ଭିଡ଼ ହେଇଯାଉଛି। ତ ସେଥିର୍ଲାଗି ବୋଲିକରି ଟିକେ ମୁଇଁ ଭିଡ଼ିଓ ଆଡ଼କେ ଧ୍ୟାନ ଦେଇ ନାଇଁ ପାରବାର୍। ବଟ୍ ଆପଣମାନଙ୍କୁ ମାନେ ମୁଇଁ ନାଇଁ ଭୁଲି, ମତେ ବି ବହୁତ ମାନେ ଭଲ୍ ଲାଗ୍ସି ଆପଣମାନଙ୍କର ସାଙ୍ଗେ କଥାବାର୍ତ୍ତା ଟିକେ ଲାଗଲେ। ଲେକିନ୍ କାଁ କର୍ମା, ମାନେ ଏତେ ବ୍ୟସ୍ତ ମାନେ ରହିଯାଉଛେଁ ଯେ ଭିଡ଼ିଓ ଆଡ଼କେ ଟିକେ ମୁଇଁ ଟାଇମ୍ ଦେଇ ନାଇଁ ପାରବାର୍। ଆଉ ଭିଡ଼ିଓ ତ ଏନ୍ତା ଗୋଟେ ଜିନିଷ୍ ନେ ସେ ଆପଣମାନେ ବି ଜାଣିଛନ୍, ମତେ ପୁରା ସକାଲୁ ବେଲବୁଡ଼ା ତକର୍ ଯେନ୍ଟା ବି ମୋର୍ ସାଙ୍ଗେ ଘଟୁଛେ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରବାର୍କେ ପଡ଼ବା। ତ ସବୁବେଲେ ଫୋନ୍ ଧରିକରି ଭିଡ଼ିଓ ତ ବନେଇ ନାଇଁ ହେବାର୍। ତ ସେଥିର୍ଲାଗି ବୋଲି ଫ୍ରେଣ୍ଡସ୍, ଟିକେ ମୁଇଁ ମାନେ ଭିଡ଼ିଓ ଆଡ଼କେ ଧ୍ୟାନ ନାଇଁ ଦେଇ ପାରବାର୍ ନ। ଆଉ ନାଇଁହେଲେ ମତେ ବି କିନି ଭଲ୍ ନାଇଁ ଲାଗେ ଭିଡ଼ିଓ ନାଇଁ ବନାଲେ। ଆଉ ଆପଣମାନଙ୍କର ସାଙ୍ଗେ ଟିକେ କଥାବାର୍ତ୍ତା ଲାଗଲେ ମତେ ବହୁତ ଭଲ୍ ଲାଗ୍ସି। ଆଉ ଆପଣମାନଙ୍କର ଛୋଟିଆ ଛୋଟିଆ କମେଣ୍ଟ ବି ମତେ ବହୁତ ପସନ୍ଦ ଲାଗ୍ସି। ତ ଫ୍ରେଣ୍ଡସ୍, ଆଉ ଆଜିକା ଟିଫିନରେ ବନା ହେଇଥିଲା ଆମର ଆଲୁ ଚପ୍। ଆଉ ଭାଞ୍ଜି ବି ଆସିଛନ୍ କାଲି ହଷ୍ଟେଲରୁ, ପୁଷ୍ପୁନି ଲାଗି ତାକର୍ ଛୁଟି ଅଛେ, ତ ସେ ଆସିଛନ୍ କାଲି। ତାଙ୍କର ମାମୁଁ ନେଇଯାଇଥିଲେ, ତ ଆମର୍ ଘରକେ ଏଇଟା ଆସିଲେ। ତ ମୁଇଁ କହିଲି ଦିନେ ରହିଯା, ତାରପରେ ତମର ଘରକେ ଯିବ ବୋଲି। ତ ଆଲୁ ଚପ୍ ଟିକେ କରାହେଇଥିଲା, ବାଇଗଣ ବରା ବି କରାହେଇଥିଲା। ଆଉ କାଲିକା ତ ଫୁସପୁନି, ତ ଫୁସପୁନି ଦିନ, ପୁନି ଦିନ ଆମେ ପୁନି କରସୁଁ, ତ ବେଶୀ କିଛି ମାନେ ଖାଇ ଖୁଆ ବି ନି ହୁଏ। ସବୁ ମାନେ ଅଲୁଆ ଭାତ ଡାଲି ଏଇଟା ସବୁ ଖାଇସୁଁ ଆମେ, ତ ଉଷୁନା ନା ଖାଉଁ। ତ ଆଜିକା ସବୁ ଟିକେ ଟିକେ ବନେଇ ଦେଇଛୁଁ। ଆଉ ଭାଞ୍ଜି ବି ଆସିଛନ୍, ବହୁତ ଖୁସି ଲାଗଲା। ଆଉ ସେ ବହୁତ ଦିନ ପରେ ଏଇଟା ଫେର୍ ଆସିଛନ୍। ଆଉ ହଷ୍ଟେଲରେ ରହୁଛନ୍ ବେଲେ ତ ସବୁବେଲେ ଛୁଟି ବି କଲେ ଭଲ୍ ନାଇଁ, ତ ସେଥିର୍ଲାଗି ସେଇଟା ଆଉ ଛୁଟି ଅଛି ତ ଆସିଛନ୍, ତ ସେଥିର୍ଲାଗି ମୁଇଁ ଦିନେ ରହିଯା ଆମର୍ ଘରେ ବୋଇଲି। ତ ଫ୍ରେଣ୍ଡସ୍, ଆଉ ଟିଫିନ୍ ପତର ସବୁ ସରିଲାନ, ଭାତ ପାଏନ୍ ବସେଇ ଦେଇଛେଁ। ଏଇଟା ଆପଣମାନଙ୍କର ସାଙ୍ଗେ କଥା ଲାଗୁଛେଁ, ଆପଣମାନଙ୍କୁ ବହୁତ ବଢ଼ିଆ କଥାଟେ ମୁଇଁ କହେମି। ତ ଫ୍ରେଣ୍ଡସ୍, ଆମର୍ ଗାଁରେ କିନି ମନ୍ଦିର ପ୍ରତିଷ୍ଠା ହେବା, ସମଲେଇ ମନ୍ଦିର ପ୍ରତିଷ୍ଠା। ତ ସମଲେଇ ମାଙ୍କର ମନ୍ଦିର ଗୁଟେ ପ୍ରତିଷ୍ଠା ହେବା ଆମର୍ ଗାଁରେ। ତ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ତରଫରୁ, ମୋର୍ ପରିବାର ତରଫରୁ, ମୋର୍ ଗାଁର ତରଫରୁ, ସମସ୍ତଙ୍କର ତରଫରୁ ଆପଣମାନଙ୍କୁ ବହୁତ ସାରା ୱେଲକମ୍ ଆମର୍ ଗାଁକେ। ତ ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ଆମର୍ ଗାଁକେ, ଆମର୍ ଗାଁ ଜୁଲୁଣ୍ଡାକେ। ତ ଆପଣମାନେ ସମସ୍ତେ ଆସବେ ଆମର୍ ଗାଁ ଜୁଲୁଣ୍ଡାକେ ମନ୍ଦିର ପ୍ରତିଷ୍ଠା ଦେଖି। ତ ଏଇଟା ହିଁ ମୁଇଁ ଆପଣମାନଙ୍କୁ କହେବାର୍କେ ଚାହୁଁଥିଲି। ତ ସାଇର୍ ବାପା ବି ମତେ କହିଲେ କି ତୋର୍ ଫ୍ରେଣ୍ଡସ୍ ମାନଙ୍କୁ ସମସ୍ତଙ୍କୁ କହିଦେବୁ କି ସମସ୍ତେ ଆସବେ ମନ୍ଦିର ପ୍ରତିଷ୍ଠାରେ ବୋଲିକରି। ତ ସେଥିର୍ଲାଗି ବୋଲିକରି ମୁଇଁ ବି ବାକି ଭିଡ଼ିଓ କରମି କରମି କହୁଥିଲି, ମୁଇଁ ବି କରି ନି ପାରୁଥାଇ। ଆପଣମାନଙ୍କୁ ତ କହିଲି ନ, ଟିକେ ବ୍ୟସ୍ତ ରହିଯାଉଛେଁ, ସେଥିର୍ଲାଗି ବୋଲି ମୁଇଁ କିଛି ମାନେ ଭିଡ଼ିଓ ବନେଇ ନି ପାରବାର୍। ବାକି ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମର୍ ଗାଁକେ, କି ଆପଣମାନେ ସମସ୍ତେ ଆସବେ, ସମସ୍ତଙ୍କୁ ସ୍ୱାଗତ। ଯେତେ ବି ମୋର୍ ବନି ମାନେ ଅଛନ୍, ଭାଇ ମାନେ ଅଛନ୍, ଦାଦା ମାନେ ଅଛନ୍, ଆଣ୍ଟି, ଅଙ୍କଲ, ଯେତେ ବି ଫ୍ରେଣ୍ଡସ୍ ମାନେ ଅଛନ୍, ସମସ୍ତଙ୍କୁ ମୋର୍ ତରଫରୁ, ମୋର୍ ପରିବାର ତରଫରୁ, ମୋର୍ ଗାଁ ତରଫରୁ, ସମସ୍ତଙ୍କର ତରଫରୁ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମର୍ ଗାଁକେ, ଆମର୍ ଗାଁ ଜୁଲୁଣ୍ଡାକେ। ତ ଆପଣମାନେ ଆସବେ ଆଉ ଦେଖିକରି ଯିବେ, ମୋର୍ ସାଙ୍ଗେ ବି ଭେଟ୍ ପଡ଼ବେ। ଯେନ୍ମାନେ ଆସବେ ମୋର୍ ସାଙ୍ଗେ ଭେଟ୍ ପଡ଼ବେ ଆଉ କମେଣ୍ଟ ବି କରବେ କି ଆମେ ଆସିଛୁଁ ବୋଲିକରି, ତ ମୁଇଁ ବି ଜାନମି। ଆଉ ଆପଣମାନେ ଆସବେ, ଆଉ ଆସଲା ପରେ ମୁଇଁ ଆପଣମାନଙ୍କୁ ଆମର୍ ଘରର ଲୋକେସନ୍ ବି ବତେଇଦେମି। ଆପଣମାନେ ଆସବେ ଆମର୍ ଘରକେ ବି, ଆଉ ଆମର୍ ଗାଁକେ ଆସଲେ ତ ଜାନି ବି ପକାବେ, ଯେନ୍ମାନଙ୍କୁ ବି ପଚରାଲେ ସମସ୍ତେ କହିଦେବେ କି ଜ୍ୟୋତି ଜ୍ୟୋତି ସାଇ ଘରର ଘର କେନ୍ଟା ବୋଇଲେ ବି ଜାନବେ, ଆଉ ଜ୍ୟୋତି ମୋର୍ ନାଁ ଧରଲେ ବି କହିଦେବେ। ତ ଆପଣମାନେ ଆସବେ କି ବ୍ଲଗ୍ ଯେନ୍ ବନାସନ୍, ଭିଡିଓ ଯେନ୍ ୟୁଟ୍ୟୁବରେ ଯେନ୍ ଛାଡ଼ସନ୍, ତାଙ୍କର୍ ଘର କେନ୍ଟା ବୋଇଲେ ବି ବତେଇଦେବେ। ତ ସମସ୍ତେ ଆସବେ ଆମର୍ ଗାଁକେ, ଆଉ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ ଆମର୍ ଗାଁକେ। ତ ଫ୍ରେଣ୍ଡସ୍, ଆପଣମାନଙ୍କୁ ମୁଇଁ ଡେଟ୍ ବି କହିଦଉଛେଁ, ଆଉ ଜାନୁଆରୀ 17, ମାନେ ଇ ମାସର 17 ତାରିଖରୁ ମାନେ 22 ତାରିଖ ତକର୍ ହେବା, 17 ତାରିଖରୁ ଷ୍ଟାର୍ଟିଂ। ତ ଫ୍ରେଣ୍ଡସ୍, ଆପଣମାନେ କିନି 17ରୁ 22 ତାରିଖ ଭିତରେ ଆପଣମାନେ ଟିକେ ହେଲେ ବି ଟାଇମ୍ ବାହାର କରି କିନି ଟିକେ ଆସବେ, ମାଙ୍କୁ ଦର୍ଶନ କରବେ। ଆଉ ବହୁତ ବଢ଼ିଆ ହେ, ମନ୍ଦିର ପ୍ରତିଷ୍ଠା ଯେନ୍ ବି ହଉଥିସି କିନି, ଯେନ୍ ମାନେ ବି ପାଦି ଦେଇଥିସନ୍, ବହୁତ ଭଲ୍ ହେ ବୋଲିକିରି କହେସନ୍। ତ ହେନ୍ତା ଆମର୍ ଗାଁରେ ବି ମନ୍ଦିର ପ୍ରତିଷ୍ଠାଟେ ହେବା, ଆପଣମାନେ ସମସ୍ତେ ଆସବେ, ଆପଣଙ୍କୁ ବହୁତ ବହୁତ ସ୍ୱାଗତ, ପୁରା ଦିଲ୍ ସେ ସ୍ୱାଗତ। ଆଉ ଆପଣମାନେ ଜରୁର ଆସବେ, ଆଉ ଆମର୍ ଘରକେ ବି ଆସବେ, ଆଉ ବହୁତ ଭଲ୍ ଲାଗବା, ମତେ ବହୁତ ଖୁସି ଲାଗବା କି ଆପଣମାନେ ଯଦି ମୋର୍ ଭିଡିଓ ମାଧ୍ୟମରେ ଜାନି ପାରୁଛନ୍, ଶୁନି ପାରୁଛନ୍ ମୋର୍ କଥାକେ, ଆଉ ଯେନ୍ ମାନେ ମୋର୍ ଭିଡିଓକେ ଦେଖୁଛନ୍, ଯେ ଜାନୁଛନ୍ ମୋର୍ କଥା ଯେନ୍ ମାନେ ରଖବେ, ତ ଜରୁର ଆସବେ, ମୁଇଁ ବହୁତ ଖୁସି ହେମି। ତ ସମସ୍ତଙ୍କୁ ବହୁତ ବହୁତ ୱେଲକମ୍ ଆମର୍ ଗାଁକେ, ଜୁଲୁଣ୍ଡା ଗାଁକେ। ତ ଆସବେ, ଆଉ ବହୁତ ଭଲ୍ କହେସନ୍ କି ମନ୍ଦିର ପ୍ରତିଷ୍ଠା ଗୁଟେ ହେଲେ ଆସଲେ କିନି ପାଦେ ଦେଲେ ବହୁତ ଭଲ୍ ବଲସନ୍। ତ ଆପଣମାନେ ବି ଆସବେ, ଆପଣମାନଙ୍କର ବି ମଙ୍ଗଲ ହେବା। ତ ମୁଇଁ ବି ଚାହେଁସି କି ଆପଣମାନଙ୍କର ସବୁବେଲେ ମଙ୍ଗଲ କରୁନ୍ ଭଗବାନ, ସବୁବେଲେ ଆପଣମାନେ ଭଲ୍ ହେଇକି ରହୁନ୍, ଭଲ୍ ହେଇକି ଥାଉନ୍ ବୋଲିକିରି ମୁଇଁ ବି ସବୁବେଲେ ଚାହେଁସି। ତ ଆସବେ ଟିକେ, ମାଙ୍କୁ ଦର୍ଶନ କରବେ, ବୁଲା କିନ୍ଦ୍ରା କରବେ, ଦେଖବେ, ବହୁତ ବଡ଼ ଯାତ୍ରା ହେବା, ବହୁତ ବଡ଼ ପୂଜା ହେବା। ତ ଆସବେ, ତ 17ରୁ 22 ତାରିଖ ତକର୍ ହେବା, ତ ଆପଣମାନେ ବିଲକୁଲ ବି ନାଇଁ ଭୁଲବେ। ଆଉ ଇ ମାସର 17ରୁ 22 ଆପଣମାନେ ବିଲକୁଲ ବି ନାଇଁ ଭୁଲବେ। ତ ଆପଣମାନେ ତ ଜାନଲେ, ତ ସମସ୍ତେ ପାଖର ଆଖର ସମସ୍ତଙ୍କୁ ମୋର୍ ତରଫରୁ ବହୁତ ବହୁତ ମାନେ ସ୍ୱାଗତ କି ଆପଣମାନେ ସମସ୍ତେ ଆସବେ ଆଉ ମୋର୍ ସାଙ୍ଗେ ବି ଭେଟ୍ ପଡ଼ବେ। ତ ଫ୍ରେଣ୍ଡସ୍, ଏଇଟା ଆପଣମାନଙ୍କୁ କହବାର୍ ଥିଲା। ତ ସେଥିଲାଗି ବୋଲି ବହୁତ ଛୋଟିଆ ବ୍ଲଗ୍ଟିଏ ଆପଣମାନଙ୍କର ଲାଗି। ତ ଆପଣମାନଙ୍କୁ ଟିକେ ସ୍ୱାଗତ ଜଣାବାର୍ ଲାଗି ତ ମୁଇଁ ଏଇଟା ଭିଡିଓଟେ କଲି। ତ ଫ୍ରେଣ୍ଡସ୍, ରହୁଛେ, ଟାଟା, ଲଭ୍ you all, take care. ଫିର୍ ମିଲମା ଗୋଟେ ନ୍ୟୁ ଆଉ ଫ୍ରେଶ୍ ଫ୍ରେଶ୍ ବ୍ଲଗ୍ ଥି।